ଜୁହାର, ବରଗଡ଼ ଟିଭିକେ ସ୍ୱାଗତ। ଆଜିର ବଡ଼ ଖବର, ଏଥର ବାଇକ୍ ଚଲାଲା ବେଲକେ ହେଲମେଟ୍ ପିନ୍ଧବାର୍ ଜରୁରୀ। ତାର୍ ସାଙ୍ଗେ ବାଇକ୍ ପଛେ ବସିଥିବାର ବ୍ୟକ୍ତି ବି ହେଲମେଟ୍ ପିନ୍ଧବାର୍ ଜରୁରୀ। ଯଦି ପଛଆଡ଼େ ବସିଥିବାର ବ୍ୟକ୍ତି ହେଲମେଟ୍ ନାଇଁ ପିନ୍ଧବା ବଏଲେ ବାଇକ୍ ଚଲଉଥିବାର ବ୍ୟକ୍ତିର ଲାଇସେନ୍ସକେ ରଦ୍ଦ କରାହେବା। ଏନ୍ତା ଗୁଟେ ଚେତାବନୀ ଶୁନେଇଛେ ରାଜ୍ୟ ପରିବହନ କର୍ତ୍ତୃପକ୍ଷ, ଏସଟିଏ। ଆଜକା ଗୁଟେ ଟ୍ୱିଟ୍ ମାଧ୍ୟମରେ ଇ ସୂଚନା ଏସଟିଏ ଦେଇଛେ। ତାର୍ ସାଙ୍ଗେ ହେଲମେଟ୍ ପିନ୍ଧବାର୍କେ ଅନୁରୋଧ କରାହେଇଛେ, କାରଣ ହେଲମେଟ୍ ପିନ୍ଧଲେ ନିଜର ଜୀବନ ବଞ୍ଚିବାର ସାଙ୍ଗେ ଫାଇନ୍ ବି ଦେବାର୍କେ ନାଇଁ ପଡ଼େ। ଯେନ୍ଟା ଇହାଦେ ଗୁଟେ ବଡ଼ ଖବର ଆସୁଛେ ଯେ ବାଇକ୍ରେ ଚଲାଲା ବେଲକେ ଯେ ବାଇକ୍ ଚଲଉଥିବା ସେ ତ ହେଲମେଟ୍ ପିନ୍ଧବା, ତାର୍ ପରେ ଆମର୍ ବାଇକ୍ ପଛାଡ଼େ ଯେନ୍ ମାନେ ବସୁଛନ୍ ସେମାନେ ବି ହେଲମେଟ୍ ପିନ୍ଧବାର୍ ଜରୁରୀ। ଯଦି ସେ ପଛାଡ଼େ ବସଲା ଲୋକ୍ ଯଦି ହେଲମେଟ୍ ନାଇଁ ପିନ୍ଧଲା, ମାନେ ଗୋଟିଏ ବାଇକ୍ ଚଲାଲା ବେଲକେ ଯଦି ଦୁଇ ଜଣ ଯାଉଛନ୍, ଦୁହି ଜଣ ହେଲମେଟ୍ ପିନ୍ଧବାର୍ ଜରୁରୀ। ଆଉ ଯଦି ଦୁଇ ଜଣକେ ଦୁଇ ଜଣ ହେଲମେଟ୍ ନାଇଁ ପିନ୍ଧବେ କିମ୍ବା ପଛାଡ଼ର ଲୋକ୍ ଯଦି ହେଲମେଟ୍ ବି ନାଇଁ ପିନ୍ଧବା, ଯିଏ ଗାଡ଼ି ଚଲଉଥିବା ତାର୍ ଲାଇସେନ୍ସକେ କ୍ୟାନସେଲ୍ କରାହେବା, ରଦ୍ଦ କରାହେବା ବୋଲିକରି ଆଜକା ଏସଟିଏ ଆଡ଼ୁ ଗୁଟେ ଟ୍ୱିଟ୍ ମାଧ୍ୟମରେ ସୂଚନା ମିଲିଛେ। ତ ସମସ୍ତଙ୍କୁ ଅନୁରୋଧ, ଗାଡ଼ି ଚଲାଲା ବେଲେ ହେଲମେଟ୍ ବ୍ୟବହାର କରୁନ୍ ଆର୍ ଟ୍ରାଫିକ୍ ନିୟମକେ ପାଲନ କରୁନ୍। ସମସ୍ତେ ଭଲସେ ରହୁନ୍, ସୁରକ୍ଷିତ ରହୁନ୍।